ଠିକ୍ ଅଛେ? କରୁଛେଁ ଗୁଟେ ବଢ଼ିଆ ଜିନିଷ୍, ଆରିସା ପିଠା। ମାନେ ପିଠାର ଜନ୍ତୁନିକେ ଏନ୍ତା ହିଁ ନା ଘାଣ୍ଟବ ଯେ ଯେନ୍ତା କି ପୁରା ସେ ଠିକ୍ ପାଗ ହେଇଥିବା। ଏନ୍ତା ଚାପି ଦବ ବେଲେ। ତ ଏଇଟା ଦେଖ, ସିଙ୍ଗଡ଼ା ଆନିଗଲେ ସାହ ବାବୁ, ସମୋସା, ଆଉ ଘରେ କରା ହେଇଥିଲା ଚକୁଳି ଚଟନି, ସେଟା ସେମାନକେ ମନ ନାଇଁ ଲାଗଲା ଯେ ସମୋସା ଆନିଗଲେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର ସମସ୍ତଙ୍କୁ। ହାଇ ଗୋଟେ କର। କେନ୍ତା ଅଛନ୍ ସମସ୍ତେ? ମୁଇଁ ତ ବହୁତ ବଢ଼ିଆ ଅଛେଁ, ତମେ ବଢ଼ିଆ ଅଛ କେଁ? ଆଉ ତୁଇ ବଢ଼ିଆ ଅଛୁ କେଁ ଗୋ? ନାଇଁ ମା, ଆମକୁ ଅଟା ଦୁଖୁଛି। ତ ଆମର ହାଲ ଚାଲ କେନ୍ ଦୋକାନଟା ଏଇଟା? ସକାଳୁ ସକାଳୁ ଗାଧି ପକାଲିନା ମୁଇଁ। ଆଉ ସାହୁ ବାବୁ ବି ଗାଧି ସାରଲେ ନା। ଏଇଟା ଦେଖ, ଆମର ଟିଫିନ ସକାଳ ସକାଳ ଆରମ୍ଭ ହେଇଯାଇଛି ଖାଇବାଟା। ତ ଏଇଟା ଦେଖ, ସିଙ୍ଗଡ଼ା ଆନିଗଲେ ସାହୁ ବାବୁ, ସମୋସା, ଆଉ ଘରେ କରା ହେଇଥିଲା ଚକୁଳି ଚଟନି, ସେଟା ସେମାନକେ ମନ ନାଇଁ ଲାଗଲା ଯେ ସମୋସା ଆନିଗଲେ। କି ନାଇଁ? ହଏ ବୋଲ। ଏଇଟା ନାଇଁ ଦେବା। ଖୋ ରେ, ଖୋ ରେ, ନାଇଁ ଖା, ଖୋ। ନାଇଁ ଖା, ଖୋ। ଏଇଟା ଦୁଇଟା ତ ବାଟଲି। ଦୁଇଟା ଟମାଟୋ ଏ। ତ ଧର। ସବୁ ଠିକ୍ ଅଛି। ବାଃ ରେ, ଦେବି କେଁ? ଦିଅ। ମୁଇଁ ନାଇଁ ଖାଉଁ, ତୁଇ ଖା ସିଙ୍ଗଡ଼ା। ଆମକେ ସିଙ୍ଗଡ଼ା ଏସିଡିଟି ହେଇଯାଏସି, ଆମେ ନାଇଁ ଖାଉଁ, ତୁଇ ଖାଇ ଦେ। ତୁଇ ଖାଇବା ଲୋକ୍, ନାଇଁ ଖାତି। ଚକୁଳି ସାଙ୍ଗକୁ ସମୋସା, ତରକାରୀ ଆଉ ଚଟନି। ବେକାର କଲାନି ସିଏ। ତାନୁ ଭଲ୍ ମଜା। ମେଡିସିନ ଦୁକାନ। ତମକେ କାଲି ଆମ୍ମା କହେଲା ଯେ ନି ଜାନି। ଓ ସେ ଖଲି ବାଲା ବିକୁଛି ଯେ। ତମେ ଅଲଗା ଜାଗା କେଜି କରନ୍ ଛାରୁ। ଇଡଲି ନାନୁ, ଇଡଲି ନାନୁ ଲଗାଲା ପରା। ହଇ। ଚକୁଳି କିଏ କିଏ ଖାଇବ ଆସ। ହେନେ କେତେ ଟଙ୍କା ଦଉଛୁ ସିଙ୍ଗଡ଼ା? ସେତ୍କି ତ ଦଉଛେ ନା କଣ? ଭଲ୍ ଲାଗ୍ସି ଏଟା ତରକାରୀ। ମୋର୍ ଚଟନି ସବସେ ବେଷ୍ଟ ଲାଗୁଛେ। ଦୋସା ବିକସି। ରାଗ ଝୋର୍ ଖାଉଛନ୍ ବା। ରାଗ କରୁଛି ଚଟନି। ଗୁଡ୍ ନାଇଟ୍। ଏବେ ଟାଇମ୍ ହେଲାନ 8 ବାଜଲାନ। ଆରୁ ମୁଇଁ କରୁଛେଁ ଗୁଟେ ବଢ଼ିଆ ଜିନିଷ୍, ଆରିସା ପିଠା। ମୋର୍ ମା ପାକ୍ କରିଥିଲେ ଆରୁ ମୁଇଁ କରୁଛେଁ। ତାକେ ଥାପୁଛେଁ, ଦେଖ ଏନ୍ତା କରି। କାକରା ପିଠା। କେନ୍ତା ପ୍ରୋସେସ୍ ନେ ଆରିସା ପିଠା ବନାଇଛେ ତାର୍ ତ ଭିଡିଓ ଅଛେ। ମୁଇଁ ଦେଇ ବି ଦେବି, ଏଣ୍ଡ ସ୍କ୍ରିନ୍ ରେ ଦେଖବ ହେଲା। ବାକି ତେନା ଏନ ଥାପସି ସେଟା ଦେଖ, ପହଲା ତ ଗୋଲ କରିଦେସି। ଆଉ ପିଠା, ମାନେ ପିଠାର ଜନ୍ତୁନିକେ ଏନ୍ତା ହିଁ ନା ଘାଣ୍ଟବ ଯେ ଯେନ୍ତା କି ପୁରା ସେ ଠିକ୍ ପାଗ ହେଇଥିବା। ଏନ୍ତା ଚାପି ଦବ ବେଲେ ସେ ପୁରା ବଢ଼ିଆ ହଉଥିବା ହେନ୍ତା। ମାନେ ନରମ ପାଗ, ଲମଳିଆ ଟାଇପର ହେନ୍ତା ହଉଥିବା ବେଲେ ବଢ଼ିଆ। ଚାଲ, ବ୍ୟାକ୍ କ୍ୟାମେରା ଟିକେ ଦେଖଉଛେଁ ନା। ଦେଖ, ମୋର୍ ମା ଛାଣୁଛନ୍ ଆଉ ମୁଇଁ ଥାପୁଛେଁ। ତାର୍ ସଙ୍ଗେ ସଙ୍ଗେ ପହଲା ତ ଗୁଟେ ଜରି ନିଆ ହେଇଛେ, ଆଉ ଜରିରେ ଅଏଲ ଗ୍ରୀସିଂ କରା ହଉଛେ, ଆଉ ମାନେ ତେଲ ଲଗା ହଉଛେ, ତାର୍ ମତଲବ ହେଲା ଓଡ଼ିଆରେ। ଦେଖିପାରୁଥିବ, ରିଫାଇଣ୍ଡ ଅଏଲ ଲଗଉଛେଁ। ଇଆଡ଼େ ମୁଇଁ ରାଶି ବି ନେଇଛେଁ, ଧଳା ରାଶି। ଆଉ ଏଇଟା ପିଠା ଏନ୍ତା କରି ଇଏ କରାହଉଛେ, ଆଉ ଏଇଟା ଜନ୍ତୁଣି, ଆଉ ତାକେ ଓପନ କରିଦେବ ବୋଲେ ଶୁଖିଯିବା, ତ ସେଥିଲାଗି ତାକେ କ୍ଲୋଜ କରିକିନା ରଖା ହେଇଛେ। ତ ଚାଲ, ପ୍ରୋସେସଟା ମୁଇଁ ଟିକେ ଦେଖାସି କେନ୍ତା କରସି ଯେ। ତ ପହଲା ତ କାଢ଼ିଦେମା ଟିକେ, ଦି ତିନିଟା ହେଲା ଭଳିଆ, ଆଉ ତାରପରେ ତାକେ ଏନ୍ତା ଦେଖଉଛେ ହେଲା। ତାକେ ଆମେ ଯେତ୍କି ବି ବଡ଼ କରବ ତମେ ସେତ୍କି ସାଇଜରେ ଆନବ। ତ ମୁଇଁ ଏତ୍କି ଲଡୁ ଏଡ଼ିକି ଏଡ଼ିକି କରୁଛେ। ତ ଦେଖ, ଏଇଟା ମୁଇଁ ଗୁଟେ ହାତରେ ଦେଖଉଛେ, ଯେହେତୁ ମୋବାଇଲଟା ଧରିଛେ। ତ ଏଇଟା କେନ୍ତା କରି ଡୁବେଇ ଦେମା ଆମେ, ହେଲା। ତାପରେ ଟେକି ଆନମା, ଆଉ ତାପରେ ଏଇଟା କେନ୍ତା ଥାପି, ତାପରେ ଏଇଟାକେ ଚପେଇ ଦେମା, ମାନେ ଥାପି ଦେମା, ତାର ମତଲବ ହେଲା। ଆଉ ଦେଖିପାରୁଥିବେ, ସେଟ୍ ଯିଏ ଯେନ୍ତା କରିପାରୁଛ ସେନ୍ତା କରିଦେବ। ଆଉ ଏନ୍ତା କିନା ମୁଇଁ ସେଟ୍ କରିସି, ଆଉ ଏନ୍ତା କିନା ବନାସି ବୋଲେ ତ ଦେଖ, ଏନ୍ତା ଯିଏ ବଡ଼ ସାନ ଯେତ୍କି ବି ଚାହଁବ କରିପାରବ। ମୁଇଁ ଆର୍ ଗୁଟେ ଦେଖେଇ ଦଉଛେଁ ଡେମୋ। ପହଲା ଗୋଲ କରିଦେବ, ଦୁଇ ହାତରେ ଗୋଲ କରବ। ମୁଇଁ ଗୁଟେ ହାତେ ଫୋନ୍ ଧରିଛେ ବୋଲିକରି ଗୁଟେ ହାତରେ ଗୋଲ କରିଛେ। ତ ତାକେ ଟିକେ ଜଷ୍ଟ ଚାପି ଦେବ, ନାଇଁ ତ ମାନେ ରାଶିଟା ସବୁଆଡ଼େ ଟିକେ ନାଇଁ ଲାଗେ, ତ ସେଥିଲାଗି ହେଲା। ଦୁଇ ହାତେ ବି ଗୋଲ କଲେ ହେବା ହେଲା, ସୁନ୍ଦର ହେବା। ଯେନ୍ମାନେ ନି ଜାନୁଛ, ଦୁଇ ହାତେ ଗୋଲ କରବ ହେଲା। ଗୁଟେ ହାତେ କେନ୍ ଜିନିଷ ବି ସୁନ୍ଦର ସେ ନି ହୁଏ। ଆଉ ଏଟା ଦେଖ, ଯେନ୍ ଆଡ଼େ ଖସରାବାକେ ଚାହୁଁଛ, ସିଆଡ଼େ ଖସରି ଯାଉଛେ ହେଲା। ଆଉ ଏଟା ଦେଖ, ହେଇଗଲା ମୋର୍ ପିଠା ରେଡି। ତ ଏନ୍ତା କରି ଆରିସା ପିଠାକେ ମାନେ ଥପା ଯାଏସି। କାଣା ବଲସନ୍? ଗଢ଼ା ଯାଏସି, ହେଲା। କେନାଡ଼େ କହେସନ୍ ତାଡ଼ୁଛେଁ, ପିଠା ତାଡ଼ୁଛେଁ ବଲସନ୍। କେନାଡ଼େ, ଆମର ଆଡ଼େ ପିଠା ଥାପବାଟା ବଲସନ୍, ହେଲା। କେନାଡ଼େ କହେସନ୍ ଯେ ପିଠା ଗଢ଼ୁଛେଁ। ତ ଆପଣମାନେ କେନାଡ଼େ ଗଢ଼ୁଛେଁ ବୋଲିକରି କହୁଥିବେ ବୋଲେ, ଗଢ଼ୁଛେଁ ବୋଲବ, ମାନେ ଜାନବ ବୋଲିକରି ମୁଇଁ ଇଟା କହିଦଉଛେଁ। ତ ଏନ୍ତା କିନା କରାଯାଏସି ଆରୁ, ହେଲା। ପିଠା ସାଙ୍ଗକେ ରାଶି ଲଡୁ ବି ବନା ହେଇଛି। ତ ମୁଇଁ ସେଟା ତ ଭିଡିଓ କିଛି ନାଇଁ କରି, ଆଉ କାଏଁଥି ଲାଗି ବନା ହେଇଛେ ସେଟା ବି କହିଦେସି। ଇ ଭିଡିଓ ତ ପଛେ ଯିବା ମତେ। ହଁ, ଇ ଆଣରେ କାଣା କାଣା ପଡ଼ିଛେ ସେଟା ବି କହିଦେସି, ହେଲା। ମାନେ ପିଠୋରେ ପଡ଼ିଛେ ଗୁଡ଼, ଟିକେ ଲୁଣ, ଆଉ ଚିନି ଚିନି ନାଇଁ ପଡ଼ି, ଗୁଡ଼, ଲୁଣ, ତାର ସାଙ୍ଗେ ପଡ଼ିଛେ ଇଲାଇଚି ପାଉଡର, ବହୁତ ସାରା ପଡ଼ିଛେ। ନଡ଼ିଆ ଫଡ଼ିଆ କିଛି ନାଇଁ ଦି ବୋଲ, ତ ନଡ଼ିଆ ଫଡ଼ିଆ ଦବ ବୋଲେ ଟିକେ ଅଧିକା ଦିନ ରଖବ ବୋଲେ ସ୍ମେଲ ହେସି। ବାକି ଇଟା ପିଠା ବନା ଯାଉଛେ। ଆଉ ଆରିସା ପିଠା ଲାଗି ସବସେ ବେଷ୍ଟ ବୋଲେ ଘରର ଚାଉଳ ନେବ, ଆଉ ତାର ଛଡ଼ା ଗୁଡ଼ ବି ବହୁତ ବଢ଼ିଆଟା ନେବ ବେଲେ ଏକା ଆରିସା ପିଠା ଭଲ ହେବା। ସ୍ପେଶାଲ ଫର୍ ଚାଉଳ ଭଲଟା ନେବ ବେଲେ ଏକା ଭଲ ହେବା। ଆଉ କିଣା ଚାଉଳ ଯଦି କରବ ବୋଲେ ଭଲ ଚାଉଳ ନେବ ବୋଲେ ଭଲ ହେବା, ନାଇଁ ତ ଭଲ ନାଇଁ ହୁଏ। ତ ରହେସି ଫ୍ରେଣ୍ଡସ୍ ମାନେ, ଥାପି ଥୁପା ଦେସି। ଖରାପ ନାଇଁ ହେ ତ କପଡ଼ା। କପଡ଼ାର ଲାଗି ପୁରା ଗ୍ୟାରେଣ୍ଟି। ଏଟା ଡ୍ରାଏ ୱାଶ କରବାକୁ ପଡବା ହେଁ। ଯଦି ପଇସା ଖର୍ଚ୍ଚା କରବାର ଇଚ୍ଛା ଅଛି ବୋଲେ, ମୋର ଭିଡିଓ କରୁଛନ୍ କି କେନ୍ତା ଭିଡିଓ? ଶାଢ଼ୀର ଭିଡିଓ, ଶାଢ଼ୀର ଭିଡିଓ କରୁଛି। ମୋର ଭିଡିଓ କରିକି କାଁ ଲାଭ ହଉଛି? ଆମେ ୟୁଟ୍ୟୁବର ହେ। ନାଇଁ, ତମର ଭିଡିଓ ନାଇଁ କରୁ। ସୋ ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଏଣ୍ଡରେ ଭଏସ ଓଭରରେ ଟିକେ କହିଦେସି ବୋଲି, ଇଟା ନିସିକା ମୋର୍ ମା ଘରର ଭିଡିଓ, ସେ ଟାଇମ୍ର ଯେନ୍ ଟାଇମ୍ର ଭିଡିଓ ସବୁ ଆପଣମାନେ ଦେଖୁଛନ୍, ଏକାଦଶୀ ବେଲକେ ଇ ସବୁ ମାନେ ଭିଡିଓ ମୁଇଁ ସୁଟ୍ କରିଥିଲି, ଯେନ୍ଟା କି ମୁଇଁ ଆପଣଙ୍କୁ ଦେଇ ନେଇଥିଲି, ସେ ସବୁ ଭିଡିଓ ଥିଲା। ତ କେନ୍ତା ମୁଇଁ ଡିଲିଟ୍ କରତି କହ ନି, ତ ସେଥିଲାଗି ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେଁ ଗୋଟେ ଗୋଟେ କରି। ଆଉ ବସ୍ ଗୋଟେ ଦୁଇଟା ଛୋଟିଆ ଛୋଟିଆ ବ୍ଲଗ୍ ଆପଣ ତ ଦେଖୁଛନ୍, 10 ମିନିଟ୍, ଆଉ ଗୋଟେ ହେନ୍ତା 8 ମିନିଟ୍, ଏନ୍ତା 5 ମିନିଟ୍, ହେନ୍ତା ଛୋଟିଆ ଛୋଟିଆ ବ୍ଲଗ୍ ଅଛି, ଯେନ୍ଟା କି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ତ ଇଟା ଆସିଥିଲା ଗୋଟେ ଫେରିବାଲା, ଆଉ ଫେରିବାଲା ତ କହେସନ୍ ନା, ଆଗ ଫେରିବାଲାରୁ ସମସ୍ତେ କିଣୁଥିଲେ, କେବେ କିନ୍ତୁ ଏତେ ନାଇଁ କିଣବାର୍ ନା, କେହି ବି ଫେରିବାଲାଟା ପସନ୍ଦ ନାଇଁ କରବାର୍ ନା। ତ ଆସିଥିଲା, ବହୁତ ରିକ୍ୱେଷ୍ଟ କଲା, ଆଉ ଦେଖିଲେ ତ ଆପଣମାନେ କି ମୋର୍ ଭିଡିଓ କାଁଜେ କରୁଛ, ଆଉ ମୋର୍ ଭିଡିଓ କଲେ କାଣା ମିଲବା ବୋଲିକରି ସେମାନେ କହେଲେ। କିନ୍ତୁ ଆଜିକାଲି ସୋସିଆଲ ମିଡିଆ ଯୁଗରେ ଲୋକମାନେ ଆଜିକାଲି ଦେଖ ଭିଡିଓକେ କେତେ ଡରୁଛନ୍, ମାନେ ଗୁଟେ ଅଜୀବ ଲାଗ୍ସି ନା, ଭିଡିଓ ମାନେ ଭିଡିଓ କଲେ କାଣା ହେବା ଅଧିକା। ତ ଆଜିକାଲି ଲୋକ୍ ଡରୁଛନ୍, ଆଜିକାଲି ମାନେ ଭାବ 25 ହେଇଗଲାନ ସେଞ୍ଚୁରୀ, 2025ରେ ବି। ତ ଯାହାର ଯେନ୍ତା ଚଏସ୍ କିନି, ତ ସେଥିଲାଗି ମୁଇଁ କାହାକେ ନାଇଁ ପଚରେଇ କରି କେବେ ଭିଡିଓ ନାଇଁ କରେ, ଯାହାକେ ପଚରେଇ କରି ତାହାକେ ମାନେ ଏକା ଭିଡିଓ କରସି। ବାକି ଫେରିବାଲା ସାଙ୍ଗେ ଆମର କାଣା ଯେ ଆମେ ଭିଡିଓ କରିଦେ କହ କିନି। ତ ଯିମା ଏବେ କଥାକେ। ଇଟା ଶାଢ଼ୀ ଆନିଥିଲେ, ଇଟା ପାଟ ଭଳିଆ ଶାଢ଼ୀ, ଯେନ୍ଟା କି ଏବେ ଆପଣମାନେ ଦେଖଲେ, ସେଟା ହଉଛି ମେରୁନ୍ ଆଉ ଯେନ୍ ଆମର ରାମା ଗ୍ରୀନ୍ କଲର୍, ଆଉ ଗୋଟେ ଥିଲା ପ୍ୟାରଟ୍ ଗ୍ରୀନ୍ ଆଉ ମେରୁନ୍ କଲର୍ ପାଟ ଭଳିଆ ଶାଢ଼ୀ, କିନ୍ତୁ ପାଟ ନୁହେଁ, ଡୁପ୍ଲିକେଟ୍ ପାଟ କୁହାଯାଏସି ତାକେ, ହେଲା। ତ ପାଟ ତ ନୁହେଁ, ଏଟାକେ କାଣା ଗୋଟେ କହେଲେ ମତେ, ଟିସୁ ପାଟ ନା କାଣା କହେଲେ ଯେ ବାପ ରେ ବାପ, ଏଟା କାଣା ଟିସୁ ପାଟ, ଏତେ ଶସ୍ତା ବୋଲି। ତ ସେ ପ୍ରଥମେ ଏଇଟା 5500 ଡାକିଥିଲା ସେ ଲୋକ୍। ତ ମୁଇଁ ମୋର୍ ପିଉସୀର୍ ଝିଅର୍ ମ୍ୟାରେଜ୍ ବେଲକେ ମୋର୍ ଆଇ ଶାଶୁ ଗୁଟେ ତାକେ କିଣି ଦେଇଥିଲେ ଏନ୍ତା ଶାଢ଼ୀ। ତ ମୁଇଁ କହେଲି କି ଇଟା ତ ଆମେ 1500 ନେ କିଣିଥିନୁ। କହେଲା କି ସେ ନାଇଁ ଭଉଣୀ, ଇଟା ଅଲଗାଟା, ସେଟା ଅଲଗାଟା କହିକରି ମାନେ ବହୁତ କଥା କହେଲା ପରା। ତ ବୋଇଲେ ଇଟା ଅଲଗା ସୂତା ଥିବା, ସେଟା ଅଲଗା ସୂତା, କେତେ ଜ୍ଞାନ ଢିଲା କହ କିନି ନା, ମାନେ କହିଲେ ନି ସରେ। ତ ତାରପରେ ଦେଖଲୁ ଏଟା, ତାପରେ ମାଇଁ ଯେନ୍ ଆପଣଙ୍କୁ ପ୍ରିଭିୟସ୍ ଭିଡିଓ ଦେଖେଇଥିଲି, ସେ ମାଇଁ ଥିଲେ, ଆଉ ସେ ବଡ଼ମା ଥିଲେ, ମୋର୍ ମା, ସମସ୍ତେ ମିଶିକରି ଏଟା ଦେଖୁଥିଲେ। ତ ବହୁତ ଭେରାଇଟି କଲର୍ ଥିଲା ଆଉ ସମସ୍ତେ ପସନ୍ଦ କଲେ, କିନ୍ତୁ ଦାମଟା ମୁଇଁ କହିଲି କି ବହୁତ ହେଇଛେ। ଆମେ 1500 ନେ କିଣିଥିଲେ, ମୋର୍ ଆଇ ଶାଶୁ କହେଲା କେ ସମସ୍ତେ ଟୁଟାଲେ ଯେ ଏଇଟା 2000କେ ସେ ଲୋକ୍ ହଁ କଲେ ବୋଲେ। ତ ତାପରେ ମୁଇଁ ଭାବଲି ହଁ ସୂତା କେନ୍ତା ଥିବା କି କାଣା ଥିବା, ବାକି ଏଇଟା ଲାଇନିଂ ଡିଜାଇନର ଅଛି। ମୋର୍ ପିଉସୀ ଝିଅଟା ଗୋଟେ ଏନ୍ତା ଫୁଲ୍ ଫୁଲ୍ ପ୍ରିଣ୍ଟ ଥିଲା। ତ ଦେଖିଲେ ସମସ୍ତେ ପସନ୍ଦ କଲେ। ଆପଣମାନଙ୍କୁ କେନ୍ତା ଲାଗୁଛେ ଶାଢ଼ୀ, କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ। ଏଇଟା ଯେନ୍ ଆମେ ଆଜିକାଲି ଅନଲାଇନରେ ନା ଦେଖୁଛୁ କା ପାଟ ଟାଇପର ଗୋଟେ ଶାଢ଼ୀ ମିଲୁଛେ, ତ ସେ ଟାଇପର ଶାଢ଼ୀ, ମାନେ ଡୁପ୍ଲିକେଟ୍ ପାଟ ଭଳିଆ ଦିଶବା, ବାକି ନେଇ ସେ ବୋଲେ ତ। ତ ଏଇଟା 2000ରେ କିନଲେ ବୋଲେ ବଡ଼ ମା ଗୋଟେ କିନଲେ, ଆଉ ଏଇଟା ଯେନ୍ ଠିଆ ହେଇଛନ୍ ବଡ଼ ବାପା ତାକର ହଜବେଣ୍ଡ ବୋଲେ, ସେ ତାଙ୍କ ଘରେ ଗୋଟେ କିନଲେ ବ୍ଲୁ ଆଉ ମେରୁନ୍ ବୋଧେ ତାର କମ୍ବିନେସନ୍, ନାଇଁ, ବ୍ଲୁ ଆଉ ଗ୍ରୀନର କମ୍ବିନେସନରେ। ଆଉ ମାଇଁ ଘିନଲେ ଇଟା ଗ୍ରୀନ ଆଉ ରେଡ୍ର କମ୍ବିନେସନର। ଆଉ ମୋର୍ ମା ଘିନଲା ଯେନ୍ ଆପଣମାନେ ଦେଖିଲେ ରାମା ଗ୍ରୀନ ଆଉ ମେରୁନର କମ୍ବିନେସନରେ, ସେଟା ମୋର୍ ମା ଘିନଲା। ସମସ୍ତେ 2-2000 ଦେଲେ। ବାକି ମୋର୍ ମା କହିଲି ମୁଇଁ 1500 ନେ କିଣା ହେଇଥିଲା ବେଲେ ମୋର୍ ମା ପସ୍ତେଇ ହେଲେ ପଛେ। ତାପରେ ଦେଖିଲେ ହଁ 2000 ତ କାଣା ହେବା, ମନ୍ଦିର ଫନ୍ଦିର ଟିକେ ଯିବ ବୋଲେ ଭଲ ଲାଗ୍ବା କହେଲେ। ଆଉ ଆପଣମାନଙ୍କୁ କେନ୍ତା ଲାଗୁଛେ ଶାଢ଼ୀ, କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ, ପ୍ଲିଜ୍ ରିକ୍ୱେଷ୍ଟ କରୁଛେ। ଆଉ ଯଦି ଭିଡ଼ିଓ ଭଲ ଲାଗୁଛେ ହେଲେ ପ୍ଲିଜ୍ ଭିଡ଼ିଓକେ ଲାଇକ୍ ଗୁଟେ କରିଦେବେ, ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଭିଡ଼ିଓକେ ଟିକେ ଟିକେ ବହୁ ମାତ୍ରାରେ ସେୟାର କରିଦେବେ। ଚ୍ୟାନେଲରେ ନୂଆ ଅଛନ୍ ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦେବେ। କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ ଶାଢ଼ୀ କେନ୍ତା ଲାଗୁଛେ। ଆଉ ଏନ୍ତା ସୁନ୍ଦର ସୁନ୍ଦର ଛୋଟିଆ ଛୋଟିଆ ବ୍ଲଗ୍ ଦେଖବା ଲାଗି ଭିଡ଼ିଓକେ ନିଜେ ବି ଦେଖବେ ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର ବି କରବେ। ଫିର୍ ସେ ଡବଲ ରିପିଟ୍ କରି କରି କହୁଛେ। ତ ତାପରେ ଆମେ କହେଲୁ, ଏମାନଙ୍କର କଥା ଟିକେ କହେସି କି ଆମେ ଆପଣମାନଙ୍କର ଭିଡ଼ିଓ, ଆପଣ ତ ଶୁନିଥିବେ ନା, ନାଇଁ କହୁଁ ତମରଟା, ଆମେ ବ୍ଲଗର ହେ ବୋଲିକରି। ତ ସେ କଥା ମୁଇଁ କହେଲା ପରେ ହଉ ଠିକ୍ ଅଛେ ବୋଇଲେ। ତାପରେ ସେମାନେ ଯେହେତୁ ମାନେ ଯେତେବେଳେ ମୁଇଁ କହିଲି କି ୟୁଟ୍ୟୁବରେ ଏଇଟା ପୋଷ୍ଟ ହେବା କହେଲାକେ, ତାପରେ ସେମାନେ ସେକା ନର୍ମାଲ କଥାବାର୍ତ୍ତା ହେଲେ ଆଉ କ୍ୟାମେରାରେ ବି ଫେସ୍ ଦେଖାଲେ। ଆଉ ନାଇଁ ହେଲେ କିଏ କାଣା ଭାବବା, କିଏ କେନେ ସେୟାର କରିଦେବା ବୋଲିକିନା ଭାବୁଥିବେ ବୋଧେ ସାୟଦ। କାଣା କେନ୍ତା ସୋଚ୍ କିନି କହ ତ। ଇଟା ବ୍ଲୁ ଆଉ ଗ୍ରୀନର ଏନ୍ତା କମ୍ବିନେସନରେ ସେ ବଡ଼ମା ଘରେ ରଖିଥିଲେ। ତ କେନ୍ କଲର ଭଲ ଲାଗୁଛେ ଆପଣମାନଙ୍କୁ, କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ। ମୋର୍ ମା'ଟା ହଉଛି ଇଟା ଡିପ୍ ମେରୁନ୍ ଆଉ ରାମା ଗ୍ରୀନ୍ କଲରର କମ୍ବିନେସନରେ। ଆପଣମାନେ କହେବେ କେନ୍ କଲରଟା ଭଲ ଲାଗୁଛେ, ମତେ ଟିକେ ଖୁସି ଲାଗ୍ବା କିନି ଶୁନିକରି। ତ ଦେଖ, ଇଟା ହଉଛେ ମୋର୍ ମା'ର ଶାଢ଼ୀ। ଦିନେ ଛାନେ ମୁଇଁ ପିନ୍ଧିକରି ରିଲ୍ସ ଗୁଟେ ବନାବି ନା, ଆପଣମାନେ ତ ଦେଖବେ ନିହାତି। ଆଉ ତ ରହିଲି, ଦେଖା ହେମା ନେକ୍ସଟ ବ୍ଲଗରେ। ଟାଟା, ବାଏ ବାଏ, ଜୟ ଜଗନ୍ନାଥ, ଓମ୍ ସାଇରାମ।